ଆଜି ହଉଛେ ମଗ୍‌ଶିର୍ ମାସର୍ ପହେଲା ଗୁରୁବାର୍। ତ ଗୁରୁବାର୍ ଦିନ ପୂଜା କରବାର୍ ଆଗରୁ ଇଟା ବୁଧବାର୍ ଦିନ ସବୁଆଡ଼େ ବନା ଦେଇଦେନୁ। ଖଟ୍ଲିକେ ଆଉ ମାନ୍‌କେ ଭଲ୍‌ସେ ବନା ଦେଇକିନା ସବୁ ପୂଜା ସାମାନ୍‌କେ ମୁଇଁ ସବୁ ଆରେଞ୍ଜ କରିଦେନି। ଆମ୍ ପତର୍, ଦୁବ୍ ଲଟା, ବୁରୋ ପତର୍, କଦ୍‌ଲି ପତର୍ ଆଉ ଅଏଁଲା ପତର୍, ଫୁଲ୍ ଫୁଲା ଆନିକିନା ସବୁ ରଖିଦେନି। କଦ୍‌ଲି କୁଦ୍‌ଲା, କୁସେର୍, ମୂଲା ଯାହା ବି ଦରକାର୍ ସବୁ ଆନିକରି ରଖିଦେଲି। ତାପରେ ସକାଲେ ଉଠିକିରି ମା'କେ ପହେଲା ବରି ଆନ୍‌ନୁ। ତାପରେ ଗୁଆ ତିନ୍‌ଟାକେ ହଲ୍‌ଦି ପାନି ଧୁଇକିନା ମାନ୍ ବସେଇକିରି ମା'କେ ଗୁଧେଇକିନା ତାଙ୍କୁ ଆସନ୍‌ରେ ବସେଇଦେନୁ ଖଟ୍‌ଲି ଉପରେ। ତାପରେ କଲସ୍ ବସେଇକିନା ଆମେ ଯେନ୍ ଧାନ୍ କରିଥିନା 10 ଖେଟ୍, ସେଟାକେ ଆମେ ଭଲ୍‌ସେ ରଖିଦେମା କପଡ଼ା ଗୁଟେ ଗୁଡ଼େଇକିନା। ସେଟା ଆମ୍‌କୁ ଇନ ଧାନ୍ ମିଲବାଟା ଟିକେ ମୁସ୍କିଲ୍ ହେଇଯାସି, ବାକି ମା'ଙ୍କ ଦୟାରୁ ଆମ୍‌କୁ ଧାନ୍ ବି ଭଲ୍‌ସେ ମିଲିଯାସି। ତାପରେ 10 ପ୍ରକାର୍ ଫୁଲ୍, 10 ପ୍ରକାର୍ ଫଲ୍, ଯେନ୍‌ଟା ବି ଆମ୍‌କୁ ମିଲୁଛେ ଇନ ସିଜନ୍ ଫ୍ରୁଟ୍ସ ମାନେ, ସବୁକେ ଆମେ ଚଢ଼େଇଦେମା। ଫୁଲ୍ ଫୁଲା, ଧୂପ୍ ଦୀପ୍ ଦେଇକିନା ମା'କେ ଆମେ 10 ପ୍ରକାର୍ ଫଲ୍‌ର ଭୋଗ୍ ଲଗେଇଦେମା। ତାପରେ ଇଟା ଆମେ ଲିଙ୍ଗ୍ ବି ତୁଲି ଦେଇଛୁଁ, ଯେନ୍ତା ତୁଲସନ୍ 10ଟା ମା'ଙ୍କର୍ ନାଁ ନେଇକିନା। ତାପରେ ଆମେ ଇନ ଆମେ ଖିରି ବନଉଛେଁ, ଇଟା ବରା ବନଉଛେଁ। ତ ମୋର୍ ବରା ଟିକେ ଯେନ୍ତା ବି ହଉ, ଖିରି ସାଙ୍ଗେ ବରା ଜଲ୍‌ଦି ଜଲ୍‌ଦି ଆମ୍‌କୁ ବନାବାର୍ ଥିସି ମା'କେ ଭୋଗ୍ ଲଗାବାର୍ ଲାଗି। ତ ଇନ ଆମର୍ ବରା ବି ରେଡ଼ି ହେଇଗଲାନ। ତ ଇଟା ଖିରି ବି ମୋର୍ ରେଡ଼ି ହେଇଗଲାନ। ତ ପହେଲା ଫଲ୍ ମୂଲ୍ ଭୋଗ୍ ଲଗେଇଦେସିଁ, ତାପରେ ଖିରି ବରା ଭୋଗ୍ ଲଗେଇଦେସିଁ। ତାପରେ ଇଟା ମା'କେ ଖିରି ବରା ଭୋଗ୍ ଲଗେଇଦେନି। ଦେଖୁନ୍ ମୋର୍ ବରା ଫେର୍ କେନ୍ତା ହେଇଛେ ଯେ, ଯଦି ଭଲ୍ ଲାଗଲା ବେଲେ କମେଣ୍ଟ କରବେ, ଭଲ୍ ଲାଗଲା। ତ ଇଟା ଆମର୍ ବରା ମାନେ ସବୁ ରେଡ଼ି କରିଦେନି। ତାପରେ ମୁଇଁ ଯେନ୍‌ଟା ରାନ୍ଧିଛେଁ, ଇଟା କଦ୍‌ଲି, ବାଇଗନ୍ ଆଉ କ୍ୟାପ୍ସିକମ୍‌କେ ଭଜା କରିଛେଁ, ଇଟା ମୁଗ୍ ଦାଏଲ୍ କରିଛେଁ। ତ ମୁଗ୍ ଦାଏଲ୍ ବି ବଢ଼ିଆ ହେଇଛେ। ଇଟା ଖଟା ମୁଇଁ କରିଛେଁ, ଆମିଲ୍ ତୁନ୍ ତ ନି ରାନ୍ଧି ପାରିନ, ହେଥିର୍ ଲାଗି ମୂଲା ଆଉ ଫୁଲକୋବିଟା ଖଟା ବନେଇ ଦେଇଛେଁ। ଇଟା ପନିର୍ ମିକ୍ସ ତରକାରୀ ଗୁଟେ ବନେଇ ଦେଇଛେଁ। ତ ଇଟା ମୁଇଁ ଫେର୍ ବନେଇ ଦେଇଛେଁ ମୂଲା ଶାଗ୍ ଟମାଟୋ ଦେଇକିନା। ଇଟା ଆମର୍ ରେଡ଼ି ହେଇଗଲା ମା'କେ ଭୋଗ୍ ଲଗାବାର୍ ଲାଗି। ତ କେନ୍ତା ଲାଗଲା ମୋର୍ ଆଜି ଗୁରୁବାରର ଭିଡ଼ିଓ, ତ କହେବେ। ଯଦି ଭଲ୍ ଲାଗଲା ବେଲେ କମେଣ୍ଟ କରବେ, ଭଲ୍ ଲାଗଲା। ତ ଇ ଗୁରୁବାରରେ କିଏ କିଏ କାଏଁ କାଏଁ ଭୋଗ୍ ମାନେ ଲଗେଇଛ ମା ଲକ୍ଷ୍ମୀକେ, କମେଣ୍ଟ କରିକିରି ବତାବେ। Like, comment, subscribe.